ହାଇ ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍। ମୁଇଁ ସୁବର୍ଣ୍ଣ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଫ୍ରେଣ୍ଡ, ଦେଖୁନ୍, ଇଟା ମୁଇଁ ଆଲୁ ପୁଡ଼ା ବନାମି, ଆଉ ପୁରା ନ୍ୟୁ ରେସିପି। ଆପଣମାନେ ଦେଖୁନ୍ ଆଉ ଏନ୍ତା ଥରେ ବନଉନ୍, ଆଉ ଏନ୍ତା ଥରେ ବନାଲେ ସବୁବେଲେ ବନାବାର୍ ଲାଗି ଇଚ୍ଛା କରବେ। ଆଉ ଆଜିକାଲି ତ ଚୁଲିରେ ଆଉ କିଏ ନିଆଁ ନାଇଁ ଜାଲବାର୍ ନ, ସବୁ ଗ୍ୟାସ୍‌ରେ କରୁଛନ୍। ଆଉ ଏଟା କେନ୍ତା କରି କରବେ ଯେ ଚାଲୁନ୍ ମୁଇଁ ବତାମି। ଦେଖୁନ୍, ଏଟା ଆଲୁକେ ମୁଇଁ ଧୁଇ ନେଇଛେଁ, ପାଞ୍ଚଟା ଆଲୁ ନେଇଛେଁ। ଆଉ ଏଟା ସବୁ କଣା କରି ନଉଛେଁ, ଦେଖୁନ୍, ଟିକେ ଟିକେ ଛୁରୀରେ ଟିକେ ଟିକେ ଦେଖୁନ୍। ଆଉ ଏବେ ମୁଇଁ କେନ୍ତା କରି ସିଝାମି ଆଲୁକେ, ଚାଲୁନ୍ ଆପଣମାନଙ୍କୁ ଦେଖାମି। ଆଉ ଦେଖୁନ୍, ଇ କଡ଼େଇରେ ମୁଇଁ ଏଟା କେକ୍ ବନାସି। ଆଉ ଏଟା କେକ୍ ବନାଲା ନୁନ୍‌ଟା ରହିଯାଇଛେ। ଆଉ ଇଥିରେ ମୁଇଁ ଆଲୁ ବି ପୁଡ଼ାସି, ନୁନ୍ ରଖିଥିସି ସବୁ। ଆଲୁ ବି ପୁଡ଼ାସି ଆଉ କେକ୍ ବି ବନାସି, ସବୁଥିରେ ଇ ନୁନ୍‌ଟା କାମ୍ ଦେସି। ଆଉ ଦେଖୁନ୍, ମୁଇଁ ଉପରେ ଆଗ ଟିକେ ନୁନ୍ ଦେଇଦେଲି, ଆଉ ତାପରେ ଆଲୁକେ ଦେଇଦେଲି। ଆଉ ଦେଖୁନ୍, ତାର୍ ଉପରେ ଫେର୍ ନୁନ୍ ଦେଇଦେମି, ସବୁଆଡ଼େ ଢାପିଦେମି ଟିକେ ଭଲସେ। ଦେଖୁନ୍, ଆଉ ଇ ପ୍ରୋସେସ୍‌ରେ କରବେ ଆଉ ମତେ କମେଣ୍ଟ କରବେ। ଯଦି ଆଲୁ ପୁଡ଼ା ଖରାପ ଲାଗଲା ବେଲେ ମତେ ସିଓର କମେଣ୍ଟ କରିକରି ବତାବେ। ଆଉ ଫ୍ରେଣ୍ଡ, ଦେଖୁନ୍, ମୁଇଁ ସବୁବେଲେ ଏନ୍ତାକରି ହିଁ ପୁଡ଼ାସି ଆଉ ଖାଏସି। ପୁରା ମାନେ ଚୁଲିରେ ପୁଡ଼ାଲା ଭଳିଆ ହିଁ ଲାଗ୍ସି। ଆଉ ମୁଇଁ ଯେନ୍ତା ପୁଡ଼େଇଛେଁ, ଆପଣମାନଙ୍କୁ ଯେନ୍ତା ମୁଇଁ କରସି ସେ ହିସାବରେ ବତଉଛେଁ। ଆଉ ଏନ୍ତାକରି ହିଁ କରବେ, ପୁରା ନ୍ୟୁ ଷ୍ଟାଇଲ୍ ଆଲୁ ପୁଡ଼ା, ମାନେ ଚୁଲି ପୁଡ଼ାଲା ଭଳିଆ ହିଁ ଲାଗ୍ବା। ଆଉ ଦେଖୁନ୍, ମୁଇଁ ଏଇଟା ଢକ୍କନ୍ ଗୁଟେ ଅଲଗାଟା ଢାପିଥିଲି ଆଉ 15 ମିନିଟ୍ ଲାଗି ମୁଇଁ ଢାପିକିରି ରଖିଦେଲି। ଆଉ ଏଇଟା ମୁଇଁ 15 ମିନିଟ୍ ପରେ କାଢ଼ିକି ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍, ମିନିମମ୍ 15-20 ମିନିଟ୍ ଲାଗ୍ସି। ଆଉ ଦେଖୁନ୍, ଆମର ଆଲୁ ପୁଡ଼ା ପୁରା ଚୁଲି ପୁଡ଼ାଲା ଭଳିଆ ହେଇଛେ। ଆଉ ମୁଇଁ ଦେଖୁନ୍, ଏ ଆଲୁ ପୁଡ଼ାକେ କାଢ଼ି ନେମି ଇହାଦେ। ଆଉ ନୁନ୍ ଟିକେ ମୁଡ଼ା ମୁଡ଼ା ହେଇଯାଏସି, ଥଣ୍ଡା ହେଲା ପରେ ଫେର୍ ମିଲି ଯାଏସି। ଦେଖୁନ୍, ଆଉ ଇ ନୁନ୍ ରଖିଥିବେ, ସବୁଥିରେ କାମ୍ ଦେବା, ମାନେ ଆଲୁ ପୁଡ଼ା, କେକ୍ ବନାବେ, ସବୁ, ମାନେ ସବୁଥିରେ କାମ୍ ଦେସି। ଦେଖୁନ୍, ଆଉ ମୁଇଁ ଏବେ ଆଲୁକେ ଟିକେ ଧୁଇ ନେଲି। ଆଉ ଏବେ ମୁଇଁ ପିଆଜକେ ଦେଖୁନ୍ କାଟି ନଉଛେଁ, ଟୁକୁଡ଼ା ଟୁକୁଡ଼ା କରି ପିଆଜ କାଟି ନେମି। ଆଉ ଆଲୁ ପିଆଜ ମାନେ କେନ୍ତା କରି ମୁଇଁ ଆଲୁ ଚିଟକା ବନାମି, ଚାଲୁନ୍ ଦେଖମା। ଏନ୍ତା କରି ବନେଇକରି ଖାଏବେ ପଖାଲ୍ ଭାତେ, ମସ୍ତ ଲାଗ୍ବା ଆଲୁ ପୁଡ଼ା। ଆଉ ଦେଖୁନ୍, ମୁଇଁ ଏଟା ଧୁଇ ନେଇଛେଁ ଆଉ ଚୁପା ଛଡ଼େଇ ନେମି। ଦେଖୁନ୍, ଥଣ୍ଡା ବି ଟିକେ ହେଇଗଲାନ। ଆଉ ଚୁପା ଛଡ଼େଇ ନଉଛେଁ। ଦେଖୁନ୍, ଆଲୁ ପୁଡ଼ା ପୁରା ମାନବାକେ ପଡ଼ବା, ଯେନ୍ତା ହେଇଛେ, ପୁରା ସିଝି ଯାଇଛେ। ଆଉ ଚୁଲି ପୁଡ଼ାଲେ ବରଂ ଆଉ ଟିକେ ପୁଡ଼ିଯିବା, କିନ୍ତୁ ଇଥିରେ ଦେଖୁନ୍ କେତେ ମସ୍ତ ହେଇଛେ। ଆପଣମାନେ ବି ଭିଡ଼ିଓରେ ଦେଖି ପାରୁଥିବେ, ପୁରା ମସ୍ତ ହେଇଛେ। ଆଉ ଚିଟକି ଦେଲେ ପୁରା ବିଲି ଯିବା। ଆପଣମାନଙ୍କୁ ମୁଇଁ ଦେଖଉଛେଁ। ଦେଖୁନ୍, ଏନ୍ତା କରି ମୁଇଁ ସବୁକେ ଚୁପା ଛଡ଼େଇ ନେମି। ଆଉ ଦେଖୁନ୍, ଇଟା ମୁଇଁ ଚୁପା ଛଡ଼େଇ ନେଲିନ। ଆଉ ଦେଖୁନ୍, ହାତେ ଟିକେ ଟାମଡ଼ି ଦେଲେ ବିଲି ଯାଉଛେ। ଏନ୍ତା ହେବା ପୁରା ଆଲୁ ପୁଡ଼ା। ଆଉ ଦେଖୁନ୍, ମୁଇଁ ଏନ୍ତା କରି ଚଟକି ନେମି ସବୁକେ। ଆଉ ମୁଇଁ ଇନେ ପିଆଜ ବି କାଟିକିରି ରଖିଛେଁ। ଦେଖୁନ୍, ଏନ୍ତା କରି ମୁଇଁ ସବୁକେ ଚିଟକି ନେଲିନ। ଆଉ ଟିକେ ତତୁଛେ ବୋଲିକରି ମୁଇଁ ଧୀରେ ଧୀରେ କରୁଛେଁ। ଦେଖୁନ୍, ମୁଇଁ ଇନେ କଞ୍ଚା ମିର୍ଚା ଆଉ ପିଆଜ କରି ଦେଇଦେମି। କଞ୍ଚା ମିର୍ଚା ନିଜେ ଯେତେ ମାନେ ରାଗ୍ ଖାଇବେ, ସେ ହିସାବରେ କଞ୍ଚା ମିର୍ଚା ନେବେ। ଆଉ ଟିକେ ଧନିଆ ପତର୍ ନେଇଯିବେ। ଧନିଆ ପତର୍ ମୋର୍ ପାଖେ ନାଇଁ ଥାଇ, ସେଥିଲାଗି ମୁଇଁ ଧନିଆ ପତର୍ ନାଇଁ ନେଇ। ଆଉ ଏଇଟା ଦେଖୁନ୍, ପିଆଜ ସାଙ୍ଗେ ଚଟକି ନେମି ଭଲସେ। ଆଉ ଇନେ ଟିକେ ମୁଇଁ ଦେଇଦେମି କଞ୍ଚା ସୁରଷୋ ତେଲ୍। ସୁରଷୋ ତେଲ୍‌ର ବାସ୍ନାଟା ବହୁତ ବଢ଼ିଆ ଲାଗ୍ସି। ଆଉ କଞ୍ଚା ପିଆଜ, ସୁରଷୋ ତେଲ୍ ଦେଇକରି ଥରେ କରି ଦେଖିବେ, ବହୁତ ଟେଷ୍ଟ ଲାଗ୍ସି। ଦେଖୁନ୍, ଥରେ ବନାଲେ ବାର ବାର ଖାଏବାର୍ ଲାଗି ଇଚ୍ଛା ଲାଗ୍ବା। ଆଉ ଯେନ୍‌ମାନେ ବ୍ୟାଚଲର୍ ଅଛନ୍ ବି ଏନ୍ତାକରି କରିକି ଆଲୁ ପୁଡ଼ା ଖାଇ ପାରବେ। ଦେଖୁନ୍, ପୁରା ସହଜ୍, ଆଲୁ ପୁଡ଼ା ପୁରା ସହଜ୍ ଆଏ। ଦେଖୁନ୍, ଆଉ ଆମେ ଯେନ୍ ସିଝେଇ କରି କରୁଛୁଁ, ପୁରା ପେଚ୍ କରସି, ଭଲ୍ ନାଇଁ ଲାଗେ। କିନ୍ତୁ ଇଟା ଯେନ୍ ଚୁଲ୍ହି ପୁଡ଼ାଲା ଭଳିଆ ଟେଷ୍ଟଟା ପୁରା ମିଠା ରହେସି ଆଉ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଥରେ ଟ୍ରାଏ କରବେ। ଦେଖୁନ୍, ମୁଇଁ ସୁରଷୋ ତେଲ୍ ଦେଇଦେଲି, ଆଉ ଟିକେ ନୁନ୍ ଦେଇଦେଲି। ନୁନ୍ ଯେତେ ଲାଗ୍ବା ଦେଖୁନ୍, ସେ ହିସାବରେ ଦେବେ। ମୁଇଁ ଦେଇଦେଲି ନୁନ୍, ଆଉ ଭଲସେ ଆମେ ଚିଟକି ନେମା। ଆଉ ପଖାଲ୍ ଭାତରେ ଆଲୁ ପୁଡ଼ା ଖାଏବେ, ମସ୍ତ ଲାଗ୍ବା, ବହୁତ ଟେଷ୍ଟ ଲାଗ୍ସି ଫ୍ରେଣ୍ଡ। ଆଉ ଇ ଭିଡ଼ିଓକେ ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଲାଇକ୍ଟେ କରବେ, ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଥିବେ, ସବସ୍କ୍ରାଇବ୍ କରବେ। ମୁଇଁ ଯେନ୍ ବି ଭିଡ଼ିଓ ଛାଡ଼ମି, ଆପଣଙ୍କର୍ ନିକେ ନୋଟିଫିକେସନ୍ ଯିବା ଆଉ ଆପଣମାନେ ଦେଖିପାରବେ। ଆଉ ମୁଇଁ ଇ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ, ରହେଲି, ବାଏ।